ହ୍ୟାଲୋ ଫ୍ରେଣ୍ଡସ୍, ତ ଦେଖିପାରୁଥିବେ ସକାଲ ସକାଲ ଉଠିକିନି ଏଟା 6 ବଜାରନୁ ଖେତ୍କେ। କେନ୍ କାଜେ କି ଆମର ଧାନ ରୋପା ଚାଲିଛେ, ନାଇଁ ସରବାର ତ ବଲନୁ। ଇଆଡ଼େ ଦେଖିପାରୁଥିବେ ଯାର କାମରେ ସେ ବ୍ୟସ୍ତ। ତ ଏଇଟା ଆସିକିନା ମାନେ ସକାଳୁ ପୁରା ରେଡି କରିଦେଲାନ, ଯେନ୍ଟା କି ଜମିନକେ ଧାନ ରୋପା ଲାଗନି। ଏଇଟା ଆସିକିନା ଟ୍ରାକ୍ଟର ବାଲେ ରେଡି କରିଦେଲେ। ତ ଆମେ ଏଇଟା ଦେଖୁଛୁଁ କେନ ପାଣି ଯାଉଛେ ନେଇ ଯିବାର। ଇଆଡ଼େ ଦେଖିପାରୁଥିବେ, କାଏଁ ଯେ ରୋପବାର ଅଛେ ମାନେ ପାଣି ଟିକେ ଠିକ୍ ଲେଭେଲରେ ଥିବା ଦରକାର। ବେଶୀ ହେଇଗଲା କି ଜାଦା ହେଇଗଲା ବେଲେ ବି ରୋପବାରେ ଟିକେ ପ୍ରୋବ୍ଲେମ୍ ହେସି। ତ ଚେକ୍ ବି କରବାକେ ପଡୁଛେ, କାଏଁ ଯେ ଆମର ପାଖେ କେନାଲ ଲାଗିକିନା ଯାଇଛେ, ଯଦି ନେଇ ଚେକ୍ କଲେ ପାଣି ଇଆଡ଼େ ଶୁଖିଗଲା ବେଲେ ବି ପ୍ରୋବ୍ଲେମ୍ ହେଇଯିବା। ତ ସେଥିର୍ କାଜେ ଚେକ୍ ଚାକ୍ ଟିକେ କର୍ମା ବୋଲିକିନା ଏଇଟା ସିଧା ପଲେଇ ଯାଇଛୁଁ। ତ ଏଇଟା ଦେଖିପାରୁଥିବେ, ବାବା ବି ଏଇଟା ଯାଉଛନ୍, ଦେଖୁଛନ୍ କେନ୍ ଆଡ଼େ ପାଣି ଲିକେଜ୍ ହଉଛି କି ନାଇଁ ବୋଲିକିନା, ରଫା ଧରିକିନା ଯାଉଛନ୍, ଯେନ୍ ଯେନ୍ ଆଡ଼େ ଲିକେଜ୍ ହବା ସେଟାକେ କ୍ଲୋଜ୍ କରିଦମା ବୋଲିକିନା। ତ ଚାଲନ୍ ଆଗେ କାମ ଟିକେ ସାରି ଦଉଁ।